କ୍ଷେତ୍ରଜାଲ ବ୍ଲଗ୍ସରେ ଆପଣମାନଙ୍କୁ ସ୍ୱାଗତ ହେ। କେନ୍ତା ଥିବେ, ସବ୍ ଭଲ୍ ଥିବେ ବୋଲି ମୋର୍ ଆଶା ହେ। ଆଉ ଆଜି ଚାଲୁନ୍ ଦେଖମା ବର୍ଷା ପାଗେ ଆମର୍ ଗାଁର୍ ନଜାରା। ତ ଭିଡ଼ିଓଟା ଷ୍ଟାର୍ଟ କରବାର୍ ଆଗରୁ ଯଦି ମୋର୍ ଚ୍ୟାନେଲ୍କେ ଲାଇକ୍ ନା କରି, ତ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ କରବାର୍କେ ନାଇଁ ଭୁଲୁନ୍। ଆଉ ତଲେ ଯେନ୍ ଅଛେ ବେଲ୍ ଆଇକନ୍ ଘଣ୍ଟି ବଟନ୍କେ ଦବେଇ ଦିଅନ୍, ଯାହାଦ୍ୱାରା କି ମୋର୍ ଭିଡ଼ିଓ ସର୍ବପ୍ରଥମେ ଆପଣମାନଙ୍କ ନିକେ ପହଞ୍ଚି ପାରବା। ତ ଚାଲୁନ୍ ଷ୍ଟାର୍ଟ କର୍ମା ଆଜିର ଭିଡ଼ିଓ। ଦେଖୁନ୍, ବର୍ଷା ବି କେତେ ଟାଣ୍ ଦିଶୁଛେ, ଅନ୍ଦାଜା ହେ। ଏନ୍ତା ଦିଶୁଛେ, ଯେତେ ନା ବେଲେ ହେଲେ ଟାଉନ୍ଟା ଟାଣ୍, ଗାଁ ଗହଲି ସିନ୍ ଗୁଟେ ଦୁସରା ହେ। ଯେନ୍ ଲୋକମାନେ ଗାଁନୁ ରହୁଥିବେ, ସେମାନେ କମେଣ୍ଟ କରବେ, କେନ୍ତା ଲାଗୁଛେ ଯେ। ପୁରା ପାଗ୍ ବି ପୁରା ଅନ୍ଧାର, ବର୍ଷା ଟିକେ ଟିକେ କରି ବସଲାନ। ଚଲୋ ଦେଖାମି ଫେର୍ ଆଗାଡ଼ର ନଜାରା। କେନ୍ତା ପାଏନ୍ ଆଉଛେ ଛଅ ଧରିଆ, କେନ୍ ଜାଗା ଏ ଯେ ମୋର୍ ଭାଇମାନେ ଅଛନ୍, ନିଶ୍ଚୟ କମେଣ୍ଟ କରବେ, କେନ୍ ଜାଗା ଏ ଯେ ଦେଖାବାର୍ କି। କେନ୍ତା ପାଏନ୍ ପଡୁଛେ ଯେ। ଇଆଡ଼କେ ଦେଖୁନ୍। ଆଉ ଏଇଟା ରାସ୍ତାଥି ଆମର ହେନ ଗୁଟେ ଟାଙ୍କିଟେ ହେବା ତ, ୱାଟର ଟାଙ୍କି, ବୋଇଲେ ସେଥିର୍ଲାଗି ପାଇପ୍ ମାନେ ପଡ଼ିଛେ ବ୍ଲାକ୍ କଲର୍ର। ସେହେ ଦେଖ, ଲେକ୍ର ସବୁ କେନ୍ତା ଲାଗୁଛେ ନଜାରା ଦେଖ, ପୁରା ସବୁଆଡ଼େ ଗ୍ରୀନ୍, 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 ଗ୍ରୀନ୍ ସବୁଆଡ଼େ। ତ ଚାଲ, ଆମେ ଯିମା ରୋଡ଼କେ। ବର୍ଷା ବି ଟିକେ ଟିକେ କଲାନ, ସବୁଆଡ଼େ କାଦୁଅ ହିଁ କାଦୁଅ। ଆଉ ଏନ୍ତେ ବି ପହଲା କରାବାନେ ବର୍ଷାରେ ସବୁ। ଦେଖ, ଗୁଟେ ହୋଟେଲ, ଯେନ୍ ଆମେ ବରା ଫରା ଖାଏସୁଁ, ଆମର୍ ଛକ୍। ଗରମ ଗରମ ବରା। ଗରମ ଗରମ ଚାଉଲ୍ ବରା ପାଗେ କେନ୍ତା ଲାଗ୍ବା। ମୁଇଁ ପଲେଇ ଆଇଲି ରୋଡ଼କି। ତ କେନ୍ତା ଲାଗୁଛେ ଗାଁ ଗହଲିର୍ ଭିଉ, ଟିକେ କହେବେ ଆପଣମାନେ ନିଶ୍ଚୟ କମେଣ୍ଟ କରିକିରି। ଦେଖୁନ୍, ପାଗ୍ ବି କେନ୍ତା କଲାନ ଯେ। ଟିକେ ଟିକେ ଇହାଛିନ୍ ଫେର୍ କମ୍ ହେଲାନ, ବର୍ଷା ପଡ଼ି ପଡ଼ି ପକଉଥିଲା। ଷ୍ଟ୍ରିଟ୍ ଲାଇଟ୍ ମାନେ ହେତେ ଦେଖୁନ୍, କେତେ ଦିନ ଲଗାଲାନ, 1.5-2 ମାସ ହେଲାନ, ସବୁ ଲାଗି ଯାଇଛେ, ଲେକିନ୍ ନାଇଁ ଜଲବା। ସେ ଠିକାଦାରଟା ବୋଧେ ପଇସା ଫଇସା ଖାଇଦେଲା କାଁ ବାଗିର୍ ଲାଗୁଛେ। ତ ଆଉ କାଣା କର୍ମା, ବର୍ଷା ପଡ଼ି ପଡ଼ି ଆଲାନ, ଟିକେ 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 ପଡ଼ି ବସଲାନ ବର୍ଷା। ଗୁଟେ ଆମ୍ବୁଲାନ୍ସଟେ ଆଉଛେ, ତାହାକେ ଦେଖ କେନ୍ତା ଦିଶୁଛେ, ଜୁମ୍ କରିକି ଦେଖୁନ୍। ଆଉଛେ କାଣା, ଆମ୍ବୁଲାନ୍ସ କି କାଣା, ଦେଖୁନ୍ ତ, ଆମ୍ବୁଲାନ୍ସ ହେ। କେନାଲ୍ ତେ ପୁରା ଫୁଲ୍ ପାଏନ୍। ଆଉ ଆପଣମାନଙ୍କର ଆଡ଼େ କେନ୍ତା ଅଛେ ବର୍ଷା ପାଗଟା ଯେ, ନିଶ୍ଚୟ କହେବେ କମେଣ୍ଟ କରିକି ମୋର୍ କମେଣ୍ଟ ବକ୍ସରେ। ଇଆଡ଼ର ବି ନଜାରା ଦେଖୁନ୍, ଆମର୍ ଘରର୍ ରାସ୍ତା। ତ ଯଦି ଆପଣମାନଙ୍କୁ ମୋର୍ ଭିଡ଼ିଓ ଭଲ୍ ଲାଗ୍ବା, ତ ନିଶ୍ଚୟ ଗୁଟେ ଲାଇକ୍, ସେୟାର ଆଉ କମେଣ୍ଟ କରବେ। ହଁ, ଆଉ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ଆଉ ତଲେ ଯେନ୍ ଅଛେ ଘଣ୍ଟି ବଟନ୍କେ ଦବେଇ ଦେବେ, ଯାହାଦ୍ୱାରା କି ମୋର୍ ପହଲା ଭିଡ଼ିଓ ଅପଲୋଡ଼ କଲା କି ଆପଣମାନଙ୍କର ପାଖେ ପହଞ୍ଚି ପାରବା। ତ ରଖୁଛେଁ, ବାଏ।